ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ମୁଇଁ ଆପଣଙ୍କର ପି ଭୋଇ ସ୍ୱାଗତ କରୁଛେଁ ମୋର୍ ଫିର୍ ଗୁଟେ ନୂଆ ମିନି ବ୍ଲଗ୍‌ରେ। ତ ସକାଲୁ ସକାଲୁ ଇଟା ମୁଇଁ ଖାଇଦେଲି, ନାସ୍ତା କରିଦେଲି ଚକିଲ ଆଉ ଆଲୁ ତରକାରୀ। ତାର୍ ପରେ ମୁଇଁ ବାହାରି ଗଲି ମୋର୍ କାମ୍‌କେ। କାମ୍ ନୁ ଟିକେ ଫ୍ରି ହେଇଗଲି ବେଲେ ଭାବଲି ଆପଣମାନଙ୍କର ସାଙ୍ଗେ କିଛି ସେୟାର କରିମି, ଯେନ୍ଟା କି ଆପଣମାନଙ୍କର अच्छा, हमको सिखा रिया? ଆଧାର ନମ୍ବର ହଜିଥିଲେ କେନ୍ତା କରି ପାଇପାରବେ ଯେ, ସେଟା ମୁଇଁ ଇହାଛିନି ଆପଣଙ୍କୁ ବତାମି। ତ ମୋବାଇଲରେ ଗୁଗଲ୍ ହଉ କି କ୍ରୋମ୍ ହଉ, ଏଟା ବାହାର କରି ପକାବେ। ଆଉ ସେନୁ ଆଧାର କାର୍ଡ଼ ଡାଉନଲୋଡ଼୍ ବୋଲି ଲେଖିବେ। ତାପରେ ଆଧାର କାର୍ଡ଼ ଡାଉନଲୋଡ଼୍ ଲେଖିବେ, ତାପରେ ସେନୁ କ୍ଲିକ୍ କରିବେ। ତାପରେ ଯେନ୍ ନେକ୍ସଟ ଆସୁଛେ, ତାପରେ ଫାର୍ଷ୍ଟରେ କ୍ଲିକ୍ କରିବେ, ଫାର୍ଷ୍ଟ ଲିଙ୍କରେ। ତାପରେ ଟିକିଏ ୱେଟ୍ କରିବେ, ତାପରେ ଆସିଯିବା। ଦେଖ, ଏଇଟା ଏନ୍ତା ଆସିଯିବା। ତାପରେ ହେନୁ ଦେଖ, ମାଇ ଆଧାର ହେନୁ କରିବେ ବେଲେ, ତାପରେ ଗେଟ୍ ଆଧାରର ଏଇଟା ଦେଖ, 3 ନମ୍ବରରେ ଆଧାର ଡାଉନଲୋଡ଼୍ ଲେଖା ହେଇଛେ। ଆଧାର ଡାଉନଲୋଡ଼୍ ଲେଖା ଯେନ୍ ହେଇଛେ, ହେନୁ ତାପରେ ଡାସବୋର୍ଡ଼କେ ଯିବେ। ଆର୍ ଡାସବୋର୍ଡ଼ର ଦେଖ, ଟିକେ ତଲକେ ସ୍କ୍ରୋଲ୍ କରବେ। ତାପରେ ତଲେ ଦେଖ, ଆଧାର ନମ୍ବର ଇଟା ଦିଆହେଇଛେ, 2 ନମ୍ବର ଅପସନ୍। ତାପରେ ସେନୁ ଆଧାର ନମ୍ବର ଇନୁ କ୍ଲିକ୍ କରିକିରି ଇନୁ ତାପରେ ନାଁ ଦେବେ ଆଉ ମୋବାଇଲ୍ ନମ୍ବର ଦେବେ, ଯେନ୍ଟା କି ଆପଣଙ୍କର ଆଧାରରେ ଲିଙ୍କ୍ ଥିବା। ଆଉ ଯଦି ଇନଭ୍ୟାଲିଡ଼ଟା ଦେବେ ବେଲେ ଇନୁ ନୋ ରେକର୍ଡ଼ ଫାଉଣ୍ଡ ବତାବା। ଦେଖ, ମୁଇଁ ଗୁଟେ ଦେଖେଇ ନଉଛେ, ଇନୁ ନୋ ରେକର୍ଡ଼ ଫାଉଣ୍ଡ ବତାବା OTP send କଲେ। ତାପରେ ଦେଖ, ତାପରେ ଯେନ୍ଟା ଏକ୍ଜାକ୍ଟ ହେଟା ଦେମା, ତାପରେ କେନ୍ତା ହେବା ଦେଖିବେ। ତାପରେ ଇନୁ ଆଧାରରେ ଯେନ୍ ନାଁ ଅଛେ, ଯେନ୍ତା ସ୍ପେଲିଂ ଅଛେ ହେନ୍ତା, ଆଉ ଯେନ୍ ମୋବାଇଲ୍ ନମ୍ବର ଲିଙ୍କ୍ ଅଛେ ସେଟା ଦେଇକରି, କ୍ୟାପଚା ଦେଇକରି OTP ଗଲେ, OTPଟା ତାପରେ ଆପଣଙ୍କର ଯେନ୍ ମୋବାଇଲ୍ ନମ୍ବରରେ ଲିଙ୍କ୍ ଅଛେ ସେନ୍କେ OTP ପଲେଇଯିବା। ଆଉ ତାର୍ପରେ ସେ OTP ଦେଇଦେବେ କି, ଇନୁ ତାପରେ ଦେଇଦେବେ କି ଆପଣଙ୍କର ଆଧାର ନମ୍ବର ଆପଣଙ୍କର ଫୋନ୍କେ ମେସେଜ୍ରେ ପଲେଇଯିବା। Thank you. I Hope ସମସ୍ତଙ୍କୁ ପସନ୍ଦ ଲାଗ୍ବା।